ଜବାବ ଦେ, ଜବାବ ଦେ ସରକାର, ଜବାବ ଦେ, ଜବାବ ଦେ ସରକାର, ଜବାବ ଦେ, ଜବାବ ଦେ, ଶୁନ୍। ଗର୍ଭବତୀ ମା ଗୁଟେ ପେଟେ ଛୁଆ ଧରିକିନା ହଜାର ହଜାର କିଲୋମିଟର ଖାଲି ପାଦେ ଚାଲିକିନା ଫିରୁଛେ ସେ ଗାଁକେ। ସରକାର ତି ନାକେ ଭୁକୁତା ଖାଲି ଚାକେ। ବାଲକୋନି ନେ ବସିଥା, ଏନେ ଛନେ ଦେଖୁଥା, ତେନେ ଛନେ ଦେଖୁଥା, ମୋର ପ୍ରିୟ ଭାଇ ଭଉଣୀ ମାନେ ବୋଲିକିନା ସେ ଡାୟଲଗ କେ ଘୁଷୁଥା। ବୁଟ ସୁଟ ବଡ଼ ଗାଡ଼ି ବୁଗିକିନା ନିଜକେ ବନାସ ସାହେବ ତମେ। ଇଲେକ୍ସନ ଆଇଲେ ମୁହଁ ଦେଖାସ, ବାକି ଟାଇମ ନେ ଗାୟବ ତମେ। ରାଜନୀତି ଖୁବ୍ ଶିଖିଛ, ଠକବାରଟା ଜାନିଛ, ଆମର ନାନେ ଆଇଲା ପଇସା ସବୁ ତମେ ଖାଉଛ, ଲୁକେଇଛ, ଟ୍ୟାକ୍ସ ବି ତ ନଉଛ। ସତ୍ କଥା କହେମି କେଁ, କହେମି କେଁ, ତମେ ଆକ୍ଟିଂ ଖୁବ୍ ଶିଖିଛ। ହଇନେ ଭେଜା ବିକୁ ମାର ଖାଇସି, ମଦ ବିକୁ ପ୍ରାଇଜ ପାଇସି, ଗରିବ ଯାଇସି ଫସି, ଧନୀ ଏରୋପ୍ଲେନ ନେ ଘର ଆଇସି। ଭୁକର ଲୋକକେ ଖିଲାବାକେ ଖାନା ନେଇ ନେ, ଯଦି ଭୁକର ଲୋକକେ ଖିଲାବାକେ ଖାନା ନେଇ ନେ, ଯଦି ଘର ଘରକେ ପହୁଞ୍ଚାବାକେ ବସ୍ ନେଇ ନେ ବୋଲେ, ତମର ଇଲେକ୍ସନ ପ୍ରଚାର ଟାଇମ ମାନକେ କେନୁ ଆଇସି, କେନୁ ଆଇସି, କେନୁ ଆଇସି? ସରକାର ଜବାବ ଦେ, ଜବାବ ଦେ।